ତ ଆମେ ଅଛୁଁ ଇହାଦେ ପେକମାରର ଗେଟ୍ ଠାନେ, ଯେନ୍ଟା ନରସିଂହନାଥକେ ଯିବାର୍ ଲାଗି ରାସ୍ତା। ତ ଆମେ ବାହାରି ପଡ଼ନୁ ନରସିଂହନାଥ। ତ ନରସିଂହନାଥ ଦେଖୁଥିବେ କେତେ ଭିଡ଼ ଅଛନ୍ ଯେ। गजब बेइज्जती है। ଲେହେଟି ଦୁଲି ବି ଅଛେ, ଏଇଟା ଆମେ ବୁଲୁଛୁଁ। ଏଟା ଇ ଜାଗାରେ ସୀତା ଚୋରି କରିଥିଲା। ନରସିଂହନାଥ। ଆଉ ଏଇଟା ମହାଭାରତର ଗୁଟେ ସିନ୍, ଯେନ୍ଟା କି ଜରାସନ୍ଧକେ ବଧ କରିଥିସି। ଅଭିମନ୍ୟୁ ଚକ୍ରବ୍ୟୁହରେ ଫସିଛେ। बड़ा हरामी हो बेटा। तो रुको जरा, सबर करो। बोला धक्का मुक्की नहीं करने का, आराम से लेने का। ଏଟା ଭୀଷ୍ମ ଯେନ୍ଟା ଶରଶଯ୍ୟା କରିଥିସନ୍। ଏଟା ନରସିଂହନାଥର ଗେଟ୍। ଏଟା ଛୁଆମାନଙ୍କର ଗାଡ଼ି, ଯେନ୍ଟା କି ରିମୋଟ ବାଲା। ତ ସିଧା ସିଧା ପଲେଇ ଯିମା ଆମେ ଚାଲଧାର ନିକି। ତ ଇଟା ହଉଛେ ଆମର୍ ଚାଲଧାର ଉପରେ ଅଛେ। No, no, no. ତ ବହୁତ ଟିକେ ଭିଡ଼ ଅଛନ୍, ଯିବାର୍ ଲାଗି ତକଲିଫ ହଉଛେ। ତ ଇଟା ଚାଲଧାର ଦେଖୁଥିବେ। ଇଟା ଚାଲଧାର। अच्छा, ठीक है। ନରସିଂହନାଥର ଯେନ୍ଟା କି ଗାଧବାର୍ ଲାଗି ବେଷ୍ଟ। ଆଉ ଇଟା ସମଲେଇ ମନ୍ଦିର। ଆଉ ଇଟା ଯେନ୍ ଆମର୍ କୃଷ୍ଣ ଭଗବାନ ଗୋପୀ ମାନକର୍ ଛିଡ଼ା समझ रहे हो? ଯେନ୍ ବୁହି ନେଇ ଯାଇଥିଲେ, समझ रहे हो? समझ रहे हो ना? ଯେନ୍ଟା ନରସିଂହନାଥରେ ଅଛେ। କଦମ ଗଛରେ କୃଷ୍ଣ ଭଗବାନ ବସିଛନ୍, ଛିଡ଼ା ପଟା ଗୋପୀ ମାନକର୍ ନେଇକରି। ଆଉ ଇଟା ବଜରଙ୍ଗ ବଲି, ଯେନ୍ଟା ବିରାଟ ବଜରଙ୍ଗ ବଲି ଅଛନ୍। ଆଉ ଏଟା ଆମର୍ ସୁରତ ଭାଇ ଚାଉମିନ ଘିନୁଛନ୍। ଆଉ ଏଟା ଆମର୍ ସଞ୍ଜୟ ଭାଇ, ଯେନ୍ଟା ଆମେ ସାଙ୍ଗେ ଆସିଛୁଁ। ଏଟା ସାଙ୍ଗେ ହରିଶ୍ଚନ୍ଦ୍ର ଭାଇ ବି ଅଛନ୍। ଏଟା ଦେଖି ପାରୁଥିବେ, ଛୁଆମାନଙ୍କର ଖେଲନା ମାନେ ବି ବହୁତ ଆସିଛେ, ଯେନ୍ଟା ଛୁଆମାନେ ଖେଲୁଛନ୍। ଏଟା ଛୁଆମାନଙ୍କର ବସବାରଟା। ତ ଯେନ୍ ଭାଇମାନେ ବି ନି ଦେଖବାର୍ ନରସିଂହନାଥକେ ଘେ, ସିଓର ଦେଖୁନ୍, ମଜା ଲାଗ୍ସି ବୈଶାଖ ମେଲା ଯେ ଦେଖବେ। ତ ଭାଇମାନେ, ଏଟା ଦେଖ କେନ୍ତା ଛୁଆମାନଙ୍କର ଖେଲନା ମାନେ ଅଛେ, କେନ୍ତା ଛୁଆମାନେ ଖେଲୁଛନ୍ ଯେ ବସିଛନ୍, କେନ୍ତା ବଢ଼ିଆ ଲାଗୁଥିବା ତାହାକେ ଦେଖ ତ। ତୁମେ ବି ଆସୁନ୍ ଭାଇମାନେ, ତୁମର ଛୁଆ ପିଲାକେ ଧରିକରି ଓ ନରସିଂହନାଥ ବସୁନ୍, କେନ୍ତା ଲାଗ୍ବା ଯେ ବୈଶାଖ ମେଲା ପୁରା ବୁଲି ବୁଲି ଦେଖବେ। ପୁରା ଜାଗାଟା ପୁରା ବହୁତ ଏରିଆରେ ଅଛେ। ତ ଏଇଟା ଗୁଟେ ମଗର ଦେଖି ପାରୁଥିବେ, ଯେନ୍ଟା ଡାଇନାସର, ଆମର୍ ରେଲଗାଡ଼ି। ଆଉ ଏଇଟା ଗୁଟେ ଡଙ୍ଗା ଭଲିଆ ଡାଇନାସର ରେଲଗାଡ଼ି ଅଛେ, ଯେନ୍ଟା ଡଙ୍ଗା ଭଲିଆ ଦୁଲୁଛେ ଦେଖ। ତ ଆଗକେ ପଲେଇ ଯିମା, ଆଗାଡ଼େ କାଣା ଅଛେ ଦେଖମା। ତ ଆଗାଡ଼େ ଅଛି ଆମର୍ ଘୁଡ଼ା ମାନେ, ବସିଛନ୍ ଛୁଆମାନେ। ଆଉ ଇଟା ଆଗାଡ଼େ ଅଛି ଆମର୍ ବ୍ରେକ୍ ଡ୍ୟାନ୍ସ। ଆଉ ଇଟା ଅଛି ଲେହେଟି ଦୁଲି, ଯେନ୍ଟା ଇହାଦେ ବନ୍ଦ ଅଛି ଭାଇମାନେ। बात तो सही है। दौड़ना तो। ତା ଭିଡ଼ ଦେଖୁଥିବେ, ସବ୍ ଆଉଛନ୍ ଯାଉଛନ୍। ଗଲା ବର୍ଷ ନୁ ଏସୁର ବର୍ଷ ଟିକେ ଭିଡ଼ ଟିକେ କମ୍ ଅଛନ୍, ଲେକିନ୍ ହେଲେ ବି କାଁ କର୍ମା, ଏନ୍ ବର୍ଷା ଲାଗି, ପାଗ୍ ଲାଗି ବି ଟିକେ ଭିଡ଼ କମି ଯାଉଛନ୍। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं। ନରସିଂହନାଥ ପ୍ରସିଦ୍ଧ ଜାଗା, ଏନ୍ତା ଜାଗା ଟିକେ ଯେ କି ନରସିଂହନାଥର ନାଁ ଧରଲେ ପୁରା ଅଧା ପାପ୍ ଧୋଇ ଯାଏସି ବୁଲିଆ ଲାଗି ଯାଏସି। ହେନ୍ତା ଜାଗା ଗୁଟେ ନରସିଂହନାଥ, ଯେନ୍ଟା କି ଆସିକରି ଘିଆ ନରସିଂହନାଥ ନ ଦେଖ ଭାଇମାନେ, କେନ୍ତା ପୁରା ତୁମର ଅଧା ପୁଣ୍ୟ କଟିଗଲା ଭଳିଆ ଲାଗ୍ବା। ଆଉ ଇଟା ମୀନା ବଜାର ମାନେ ଲାଗିଛେ ଯେତେ ତେତେ ପୁରା ବୈଶାଖ ମେଲାରେ। ଇଟା ଗୁଟେ ମେଲା ଆଏ କିନି, ଯେନ୍ଟା ମହାପ୍ରଭୁକେ ବୈଶାଖେ ତାକର ଜନ୍ମ ଉତ୍ସବ ମନାସନ୍। ପୁରା ଦେଖୁଥିବେ କେତେ କେତେ ଦୂରୁ ଭାଇମାନେ ଆସିଛନ୍। ତାକର ଜାଗା ଆଉରି କରି ବସିଛନ୍। ଆଉ ତୁମେ ବି ଆସ, ଯେନ୍ଟା କି ଦେଖି ପାରୁଥିବ କେତେ ଲୋକ୍ ଅଛନ୍, ଏନ୍ତା ଭିଡ଼। ଦେଖ ଭାଇମାନେ, କେନ୍ତା କେନ୍ତା ଜିନିଷ୍ ମାନେ ବସିଛେ ଯେ, ତୁମେ ବି ଆସ, ତୁମେ ବି ଦେଖିବ। समझ रहे हो? समझ रहे हो आप? ସବୁ ଖାନା ପିନାର ସବୁ ସୁବିଧା। ଦେଖ, ଅନ୍ନଛତ୍ର ବି ଖୁଲା ହେଇଛେ, ଲେକିନ୍ ଅନ୍ନଛତ୍ରରେ ଆମେ ନି ଯାଇ କରିଦଉ। ଲେକିନ୍ ଇଟା ହଉଛି ହନୁମାନ ବାହାରିଥିଲେ, ଯେନ୍ଟା ଆମେ ସେଲଫି ଦୁଇଟା ନେଇଗନୁ। ଆଉ ଇଟା ମୋର୍ ଭାଇମାନେ, ଇଟା ଗୁଟେ ମୋର୍ ଭାଇ, ଇଟା ମୋର୍ ସୁବ୍ରତ ଭାଇ ଆଉ ସଞ୍ଜୟ ଭାଇ। ଆଉ ଇଟା କାଟୁଛନ୍ ଭାଇ ଗୁଟେ ଜୁସ୍, ଯେନ୍ଟା କି ଆମେ ପିଇବାର୍ ଲାଗି ଯାଇଛୁଁ। ଆଉ ଜୁସ୍ ଦୁକାନ ବାଲେ ଜୁସ୍ ବନଉଛନ୍, ଆମେ ପିଉଛୁ ସପୁରୀ ଜୁସ୍। रुको जरा, सबर करो। बोला धक्का मुक्की नहीं करने का, आराम से लेने का। ଯେନ୍ଟା କି କହେସନ୍ ପାଇନାପୁଲ। ତ ବନିଗଲା, ତାକର୍ ଦିହେଁ ବୋଧେ ଛିଟକି ଗଲା ଭଲିଆ ଲାଗୁଛେ। ତ ଆମେ ପିନୁ, ବହୁତ ଟେଷ୍ଟ ଲାଗଲା ଭାଇମାନେ। ତ ଫେର୍ ଘିଆ ଲେହେଟି ଦୁଲି ଆଡ଼େ ବୁଲି ଗନୁ। ତାପରେ ଲେହେଟି ଦୁଲି ଚଲବାର୍ ଉପରେ ଥିଲା ଭାଇମାନେ। ଦେଖି ପାରୁଥିବେ ଯେନ୍ଟା ଲୋକ୍ ବସିଛନ୍, ଧୀରେ ଧୀରେ ଚଲି ବସୁଛେ ବି। ଆର୍ ଦେଖି ପାରୁଥିବେ ଲେହେଟି ଦୁଲି ବଡ଼ନି ବଡ଼େଟେ, ଯେନ୍ଟା କି ବସବାର୍ ଲାଗି ବି ଡର୍ ଲାଗୁଥିବା। କେନ୍ତା ନଜାରା ଦିଶୁଛି ଯେ ଦେଖ ଭାଇମାନେ। ପୁରା ଦେଖିକରି ଦିଲ୍ ଗାର୍ଡେନ ଗାର୍ଡେନ ହେଇଯିବା। ଘେ ନରସିଂହନାଥ ଆସିକରି ବୁଲିକରି ଦେଖ ଭାଇମାନେ।